ଆମର୍ ଚ୍ୟାନେଲ୍କେ ଆପଣମାନଙ୍କୁ ବହୁତ ସାରା ସ୍ୱାଗତ। ତ ଆଜି ଆସୁନ୍ ଜାନମା ଯେ ଆମର୍ ବ୍ୟାଙ୍କ ଆକାଉଣ୍ଟଟା ଭେରିଫାଏ ହେଇଛେ କି ନି ହେବାର୍ ଯେ। ତ କାଁ କରି ବୋଇଲେ ଇହାଦେ ସମକରର୍ ବ୍ୟାଙ୍କ ଆକାଉଣ୍ଟ ମାନେ ଭେରିଫାଏ ହେଇଗଲାନ, ବହୁତ ଜଲ୍ଦି ଆମର୍ ୱାର୍କ ଅର୍ଡ଼ରଟା ପଲେଇ ଆସ୍ବା। ତ ଚାଲୁନ୍ ଦେଖମା କେନ୍ତା କରି ଆମେ ଆମର୍ ବ୍ୟାଙ୍କ ଭେରିଫାଏ ହେଇଛେ କି ନି ଯେ, କେନ୍ତା କରି ଦେଖି ପାରମା ଯେ। ତ ଆମେ ପହଲା କ୍ରୋମ୍ ବ୍ରାଉଜର୍କେ ଯିମା। କ୍ରୋମ୍ ବ୍ରାଉଜର୍କେ ଗଲା ପରେ ଇନ ସର୍ଚ୍ଚ କର୍ମା PM, ଦେଖୁନ୍, pmaygnic.in। ତ ଦେଖିପାରୁଥିବେ, ପହଲା ପହଲା ଯେନ୍ ଆମର୍ ୱେବସାଇଟ୍ ଖୋଲିଛେ, ସେନ ଆମେ କ୍ଲିକ୍ କର୍ମା। କ୍ଲିକ୍ କଲା ପରେ ଦେଖିପାରୁଥିବେ ଗୋଟେ ନୂଆ ୱେବସାଇଟ୍ଟେ, ନୂଆ ପେଜ୍ଟେ ଖୁଲି ଯାଉଛି। ତ ଇନ ଆମେ ନୂଆ ପେଜ୍ଟେ ଦେଖୁନ୍ ଖୁଲିଗଲା। ତ ତାପରେ ଆମେ ରିପୋର୍ଟରେ କ୍ଲିକ୍ କରିଦେମା। କ୍ଲିକ୍ କରିଦେଲା ପରେ ଦେଖୁନ୍ ଫେର୍ ଗୁଟେ ପେଜ୍ ଆସିଯାଉଛି। ତ ଇଟା ମାନେ ଦେଖିପାରୁଥିବେ, ଇଟା ବହୁତ ଇମ୍ପୋର୍ଟାଣ୍ଟ ଜିନିଷ୍ ମାନେ। ଇଟା ସବୁ ଆପଣମାନେ ଇନେ ହାଉସ୍ କମ୍ପ୍ଲିଟ୍ ହେଲାନ କି ନି, କେନ୍ ଇୟର୍ସରେ କମ୍ପ୍ଲିଟ୍ ହେଇଥିଲା, ଯେନ୍ ମାନେ ଆଗରୁ ପେଇଛନ୍, ସବୁ ଇନେ ବତାବା। ଆର୍ ଯେନ୍ ମାନେ ତାର୍ ମାନେ ନୂଆ ବି ତାଙ୍କର ଲିଷ୍ଟ ଅଛି, ଇନେ ସବୁ ଆମେ ଜାନିପାରମା। ତ ଦେଖିପାରୁଥିବେ, ତଲକେ ଟିକେ ସ୍କ୍ରୋଲ୍ କରା ବେଲେ ଇନେ ଦେଖିପାରୁଥିବେ FTO। Beneficiary registered account, ତାପରେ ଏନେ ଫ୍ରୋଜେନ୍ ଆଣ୍ଡ ଭେରିଫାଏ। ତ ଇଟା ମାନେ ଆମକୁ ଇମ୍ପୋର୍ଟାଣ୍ଟ ଜିନିଷ୍ ମାନେ ଦେଇଛେ। ତ ଚେକ୍ କର୍ମା, ଆମେ ଏନେ କ୍ଲିକ୍ କର୍ମା। କ୍ଲିକ୍ କଲା ପରେ ଏଠାନୁ ଆମକୁ ଷ୍ଟେଟ୍ରେ କ୍ଲିକ୍ କର୍ମା, ଷ୍ଟେଟ୍ ଆମର୍ ଦେଇଦେମା। ଷ୍ଟେଟ୍ ଦେଇଦେଲା ପରେ ଆମର୍ ଡିଷ୍ଟ୍ରିକ୍ଟ ଦେଇଦେମା। ଡିଷ୍ଟ୍ରିକ୍ଟ ଦେଇଦେଲା ପରେ ଆମର୍ ବ୍ଲକ୍ ଦେଇଦେମା। ବ୍ଲକ୍ ଦେଇଦେଲା ପରେ ଆମର୍ ପଞ୍ଚାୟତ ନାଁ ଦେଇଦେମା। ତାପରେ ଏନେ ଦେଖିପାରୁଥିବେ, ଏନେ କ୍ୟାପଚା କୋଡ଼୍ଟା ଆମେ ଦେମା। କ୍ୟାପଚା କୋଡ଼୍ ସମସ୍ତଙ୍କର ଅଲଗା ଅଲଗା ଥିସି। ତ ଇନୁ 49ରୁ 60 ମାଇନସ୍ ହେଲେ କେତେ ହିସାବେ ଦଉନ୍। ଯଦି ନି ଜାନିଛନ୍ ବୋଲେ ଇ ଜାଗାନେ ଦେଖୁନ୍, ରିଫ୍ରେଶର ଅପସନ୍ ଅଛି, ରିଫ୍ରେଶରେ କ୍ଲିକ୍ କରିଦେବେ। ତ ଦେଖୁନ୍, ଏବେ ଠିକ୍ ଆନ୍ସର୍, ଠିକ୍ କ୍ୱେଶ୍ଚିନ୍ ଆସ୍ଲା। ତ ଇଟାକେ ଆମେ ମାଇନସ୍ କରିଦେମା, ଇନେ ତାର ଆନ୍ସର୍ଟା ଲେଖିଦେମା। 36। ତ ଦେଖିପାରୁଥିବେ ଇନ, ଦେଖିପାରୁଥିବେ ଏଇଟା ଯେନ୍ମାନଙ୍କର ଲିଷ୍ଟ ଆସିଛେ ଏଇଟା, ସେମାନଙ୍କରଟା ଏନେ ବ୍ୟାଙ୍କ କେନ୍ଟା ଭେରିଫାଏ ହେଇଛେ ଦେଖିଦେବେ। ଦେଖୁନ୍, ଏଇଟା ସବୁ ବ୍ୟାଙ୍କ ଭେରିଫାଏ ହେଇଛେ। ଅଧା ଗୋଟେ ଏନେ ରିଜେକ୍ଟ ବି ହେଇଯାଇଥିସି। ଦେଖୁନ୍, ଇନେ ଯାରଟା ଭେରିଫାଏ ହେଇଛେ, ଯାରଟା ଭେରିଫାଏ ନି ହେବାର୍, ସେମାନେ କାଣା କରବେ? ବ୍ୟାଙ୍କରେ ଆପଣଙ୍କର ପାସବୁକ୍ ଆଉ ଆଧାର କାର୍ଡ଼ ଦେଇଦେଲେ ଇଟା ସବୁ ଭେରିଫାଏ ହେଇଯିବା। ତ ଇଟା ଅଧା ଲୋକଟା ଭେରିଫାଏ ନି ହେବାର୍ ତେଲ୍ ମାନେ ନମ୍ବର ବାଇ ନମ୍ବର ଭେରିଫାଏ କରୁଛନ୍। ତ ଦେଖିପାରୁଥିବେ, ଇଟା ଅଧା ଭେରିଫାଏ ହେଇଯାଇଛେ, ଅଧା ଭେରିଫାଏ ନି ହେବାର୍ ତେଲି। ଇନେ ଅଧା ଲୋକଟା ରିଜେକ୍ଟ ବି ହେଇଥିସି। କାଏଁଥିର୍ ଲାଗି ବୋଇଲେ ରିଜେକ୍ଟ ହେବାର୍ ରିଜନ୍ ବହୁତଟେ ଅଛେ। ଦେଖୁନ୍, ଇଟା ଦେଖୁନ୍, ଇନେ ଗୁଟେ ଅପସନ୍ ଦେଖୁଛେ, ରିଜେକ୍ଟ ଦେଖୁଛେ। ଦେଖୁନ୍, reject by bank as the account number does not exist। ଇନେ କାଣା ମିସମ୍ୟାଚ୍ ହଉଛେ ବ୍ୟାଙ୍କରେ, ସେଥିର୍ ଲାଗି ଇନେ ତାର୍ ମାନେ ଇଟା ରିଜେକ୍ଟ ହେଇଯାଇଛେ। ତ ଇଟାକେ ଆମେ ଇଟାକେ ଯଦି ଭେରିଫାଏ କରାବାର ଅଛେ ବୋଇଲେ ଇଟା ଫେର୍ ପରେ ଇଟା ଆମେ ବ୍ୟାଙ୍କ ଆକାଉଣ୍ଟ ସବମିଟ୍ କରା ପଡ଼ବା, ଇ ଯେନ୍ ରିଜେକ୍ଟ ହେଇଯାଇଛେ। ତ ଇ ଜିନିଷ୍ ମାନେ ଆପଣମାନେ ଧ୍ୟାନ ଦେବେ। ତ ଯେତେବେଲେ ଆପଣଙ୍କର ମାନେ ଇଟା ତାପରେ ଇ ଯେନ୍ ଭେରିଫାଏ ହେଲା ପରେ ହିଁ ଆମର୍ ୱାର୍କ ଅର୍ଡ଼ରଟା ଆସ୍ବା। ତ ଇଟା ଯେତେ ସବୁ ନାଁ ମାନେ ଆସିଯାଇଛେ, ଯେଟା ଭେରିଫାଏ ହେଇଛେ ବି ଇଟା ଭେରିଫାଏ ହେଇସାରଲାନ। ଆର୍ ଯାରଟା ରିଜେକ୍ଟ ହେଇଛେ, ସେମାନେ ଫେର୍ ପାରେ ସବମିଟ୍ କରବେ। ଆର୍ ଯାରଟା ଏନେ ଭେରିଫାଏ ନି ବି ଲେଖବାର୍, ଯାରଟା ନାଇଁ ନ ବି, ସେମାନେ ବି ଇହାପାରେ ଏଟାକେ ସବମିଟ୍ କରବେ। ତ ଇଟା ସବମିଟ୍ ହେଇଗଲା ପରେ ଆମର୍ ବହୁତ ଜଲ୍ଦି ୱାର୍କ ଅର୍ଡ଼ରଟା ମିଲିଯିବା। I Hope କି ଭିଡ଼ିଓଟା ଆପଣଙ୍କୁ ବହୁତଟେ ଭଲ୍ ଲାଗିଥିବା। ଯଦି ଭିଡ଼ିଓ ଭଲ୍ ଲାଗଲା ବୋଇଲେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଆଉ ଭିଡ଼ିଓ ଗୁଟେ ଲାଇକ୍ଟେ କରୁନ୍। ଇନ୍ଦିରା ଆବାସର ସବୁ ଅପଡ଼େଟ୍ ମୁଇଁ ଆପଣମାନଙ୍କୁ ଠିକ୍ ଟାଇମ୍ରେ ଦେମି। କେତେବେଲେ ୱାର୍କ ଅର୍ଡ଼ର ଆସଲା, କେତେବେଲେ ପଇସା ପଡ଼ଲା, କେତେବେଲେ FTO generate ହେଲା, ସବୁ କିଛି ମୁଇଁ ଆପଣମାନଙ୍କୁ ବତେଇଦେମି। ତ ଆମର୍ ଚ୍ୟାନେଲ୍ ସେଥିର୍ଲାଗି ସବସ୍କ୍ରାଇବ୍ ନିହାତି ଭାବେ କରୁନ୍। ତ ଭିଡ଼ିଓକେ ଇନ ରଖମା। ଜୁହାର।